ଶ୍ରୀଯୁକ୍ତ ଉପେନ୍ଦ୍ର ବାବୁ ମହାନୁଭବ କର୍ମୀ, ସେ ଆମର ଇ ସଭାର ଲକ୍ଷେଗଡ଼ ଗଁଡ଼ା ସମାଜର ଆଗାମୀ ପନ୍ଥା ଉପରେ କିଛି ଉଦ୍ବୋଧନ ଦେବେ। ଧନ୍ୟବାଦ। ଲାଖେଗଡ଼ ଗଁଡ଼ା ସମାଜ, ବଡ଼ ବଡ଼ଖାକୁ ମୋର ଜୁହାର, ସାନକୁ ମୋର ଆଶୀର୍ବାଦ। ଗଁଡ଼ା ବୋଇଲେ ମୁଇଁ ଏତ୍କି ଜାନିଛେଁ ଯେ ଯେନ୍ଟା ବାବା ସାହେବ ଡକ୍ଟର ଆମ୍ବେଦକର ଗଁଡ଼ା ମାନଙ୍କର ପଛାଡ଼େ ତାଲବଟା ଦିଆ, ଯେ ଗଁଡ଼ା ଯେନ୍ ଯିବା, ତାର ବାଛନା ନାଇଁ ଥିବା। ବଡ଼ ବଡ଼ ଲୋକ ଯଦି କଥା ଲାଗଲେ, ଗଁଡ଼ାକର ମୁହେଁ ଗୁଟେ ପାତଲି ଦିଆ। ସେ ଯେତେବେଲେ କଥା ଲାଗଲେ, ଗାଲ ଦୁଃଖ ଭିତରେ ଯିବା। ଆମେ ତ ଭଲ ଲୋକ ହେ, ଆମେ ଅଯୋଗ୍ୟ ହେଇଯିବା। ସେନ ବୋଲିକିରି ଆମର ଗଁଡ଼ା ମାନଙ୍କୁ ବାସ କରିକିରି ଅନେକ ଜିନିଷ ମାନେ ଆମର ଉପରେ ଆଟାକ୍ ହଉଥିଲା। ଯେତେବେଲେ ବାବା ସାହେବ ଆମ୍ବେଦକର ଆମର ସମ୍ବିଧାନକେ ନେଇକିରି ଆମକୁ ଯେତେବେଲେ ଷ୍ଟେଜରେ ଠିଆ କଲେ, ଆମେ ସମସ୍ତେ ତାଙ୍କର ପଛେ ଯାଇକିରି ସାର୍ଟ ପ୍ୟାଣ୍ଟ ପିନ୍ଧା ପିନ୍ଧି ଚାଲିଚଳନ ଶିଖିଲା। ଇହାଦେ ଲକ୍ଷ୍ମଣ ଗାଁର ମିଟିଂ ଯେତେବେଲେ ହେଲା, ଆମର ଲାଷ୍ଟ 9ଟାରେ, ନଅଟା ଭାଇ ମାନେ ଚଲବା। ଆମର ନଅଟା ଗାଁ, ନଅଟା ଭାଇ ମାନେ ଚଲବା। ସମସ୍ତେ କେନ୍ତା ଏକଜୁଟ ହେମା, ଆମର ଗଁଡ଼ା ସମାଜକେ ଇ ମିଟିଂ ନେଇକିରି ଆର୍ ବି ମିଟିଂ ହେବା, ତାହାର ତାହାର ଆର୍ ବି ହେବା। ହେଲେ ସମସ୍ତେ ଏକଜୁଟ ନାଇଁ ହେଲେ ଆଗକେ ଆମେ ନାଇଁ ଯାଇପାରୁ। ଆର୍ ଗୁଟେ କଥା, ଟି ସୁରେନ୍ଦ୍ର ସାଏ 14ପାଲି ପର୍ବତରୁ ଶୃଙ୍ଖଳ କରିଥିଲେ ସମ୍ବଲପୁରକେ। ସେଟା ସତ୍ କି ମିଛ୍ ଆମେ ତ ଦେଖି ନାଇଁ, ଯେବେ ପିକନିକ୍ ଗଲେ ଦେଖସି ସେ ଶୃଙ୍ଖଳ, ସେଟା ଇହାଦେ କାଫି ହେଲା। ସେ ଜଣେ ପୁରୁଷ ଘୁଷୁରା ରଖିଥିଲେ କି ଜେସିବି ରଖିଥିଲେ, ସେ 14ପାଲିରୁ ସମ୍ବଲପୁର ଶୃଙ୍ଖଳ ରଖିଥିଲେ। ଜଣେ ପୁରୁଷ ହେଇକିରି ଯଦି ସେ ଜିନିଷଟା କରିପାରିଲେ, ଆମେ ନଅ ଖଣ୍ଡ ଭାଇମାନେ ଲାଖେଗଡ଼ ଗଁଡ଼ା ସମାଜ କାଁ ଏକତା ନାଇଁ। ତମକୁ ମୋର ଏତିକି ଅନୁରୋଧ, ସମସ୍ତେ ନିଜ ନିଜ ଭାଇ ଭାଇ ହିସାବେ ସମସ୍ତେ ରହିକିରି ଆଗକେ ଯଦି ଭଲସେ ମିଟିଂ ହେବା, ସମସ୍ତେ ଆସବାର ଲାଗି ଯୋଗ ଦଉନ୍, ଆର୍ ଇ ମିଟିଂକେ ଆଗକେ ସକ୍ସେସ କରୁ ବୋଲିକିରି ମୋର ଆଶା। ଜୟ ଭୀମ। ଜୟ ଭୀମ।